ତ ଫ୍ରେଣ୍ଡସ୍ ମାନେ, ଯଦି ଆପଣମାନେ ବି ଗୁଟେ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିଛନ୍ ଆଉ ଆପଣମାନକୁ ଜଣା ନାଇନ ଯେ ୟୁଟ୍ୟୁବ୍ ଭିଡ଼ିଓ କେନ୍ତା କରି ଅପଲୋଡ଼ କରାଯାଏସି ଆଉ କେନ୍ତା କରି ୟୁଟ୍ୟୁବ୍ ଭିଡ଼ିଓ ଅପଲୋଡ଼ କଲେ ସେଥିରେ ଅଧିକାରୁ ଅଧିକା ଭ୍ୟୁ ଆନି ହେବା, ତାର୍ ସାଙ୍ଗେ କେନ୍ ପ୍ରକାର ଟାଇଟଲ୍ ଦିଆହେବା, କେନ୍ ପ୍ରକାର ଟ୍ୟାଗ୍ ଦିଆହେବା, କେନ୍ ପ୍ରକାର ଡିସ୍କ୍ରିପସନ୍ ଦିଆହେବା, ଇ ସବୁ ଜିନିଷ୍ ମାନେ ଆପଣ ନି ଜାନି କିମ୍ବା ୟୁଟ୍ୟୁବ୍ ଭିଡ଼ିଓ ଅପଲୋଡ଼ କଲା ବେଲେ କେନ୍ କେନ୍ ସେଟିଂ ଦରକାର ହେସି, ଇ ସବୁ ଯଦି ଆପଣମାନେ ନାଇଁ ଜାନି ବୋଲେ ଆପଣମାନଙ୍କର ଚ୍ୟାନେଲ୍ ଗ୍ରୋ ହିଁ ନି ହୁଏ କିମ୍ବା ଆପଣମାନଙ୍କର ଚ୍ୟାନେଲ୍କେ ଭିଡ଼ିଓଟା ଯେନ୍ଟା କି ଅଡ଼ିଏନ୍ସ ପାଖକେ ପହଞ୍ଚି ହିଁ ନାଇଁ ପାରେ। ତ ଇ ସବୁ ଜିନିଷ୍ ଯଦି ଆପଣମାନେ ଜାଣବାର୍ ଲାଗି ଚାହୁଁଛନ୍ ଆଉ ନିଜର ଭ୍ୟୁଜ୍, ସବସ୍କ୍ରାଇବର, ଲାଇକ୍, ସେୟାର ସବୁ ଯଦି ବଢ଼ାବାର୍ ଲାଗି ଚାହୁଁଛନ୍ ବୋଲେ ଆପଣମାନେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଇଥିରେ ଆଜିକା ମୁଇଁ ଆପଣମାନକୁ କହେମି ଯେ ମାନେ ପ୍ରଫେସନାଲ ୟୁଟ୍ୟୁବର ମାନେ, ଯେନ୍ ମାନେ ବି ପ୍ରଫେସନାଲ ୟୁଟ୍ୟୁବର ବା ଯେନ୍ ମାନଙ୍କର ଝ ଝ ସବସ୍କ୍ରାଇବର ଅଛି ବା ମୁଇଁ ସେ ଜିନିଷ୍କେ ଭିଡ଼ିଓକେ ମୁଇଁ କେନ୍ତା କରି ଅପଲୋଡ଼ କରସି, ସେ ଜିନିଷଟା ଆପଣମାନକୁ କହେମି। ଆଉ ଇ ଜିନିଷ୍ ଇ ଭଲିଆ ଯଦି ଆପଣମାନେ ବି ଅପଲୋଡ଼ କରୁଛନ୍ ବୋଲେ ଆପଣମାନଙ୍କର ବି ଯେନ୍ଟା କି ଅଧିକାରୁ ଅଧିକା ଭ୍ୟୁଜ୍ ଆସବା। ତ ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ୱାଚ୍ କରୁନ୍। ଆପଣମାନେ ହେଇଥାଇପାରେ ରଙ୍ଗ ୱେରେ ଭିଡ଼ିଓଟା ଅପଲୋଡ଼ କରୁଥିବେ, ଯେନ୍ଟା କି ଆପଣମାନେ ୟୁଟ୍ୟୁବ୍ ଆପ୍ରୁ ଅପଲୋଡ଼ କରୁଥିବେ, ଲେକିନ୍ ସେଟା ଠିକ୍ ୱେ ନେଇ ସେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି। ତ ସେଥିର୍ଲାଗି ଆପଣମାନେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଇଥିରେ ଆଜିକା ଆପଣମାନକୁ ସବୁ କିଛି ମୁଇଁ କହିଦେମି। ତ ଦେଖୁନ୍ ଭିଡ଼ିଓ ଆଗକେ। ତ ଫ୍ରେଣ୍ଡସ୍ ମାନେ, ଯଦି ଆପଣମାନକୁ ପ୍ରପର୍ ୱେରେ ଯେନ୍ଟା କି ପ୍ରଫେସନାଲ ହିସାବେ ଭିଡ଼ିଓ ଅପଲୋଡ଼ କରବାର ଅଛେ ୟୁଟ୍ୟୁବରେ ବୋଲେ ଆପଣମାନେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। କାଏଁ ହେଲେ ବୋଲେ ଆଜିକା ମୁଇଁ ଆପଣମାନକୁ କହେମି ଯେ ଯେନ୍ ମାନଙ୍କର ଲାଖ୍ ଲାଖ୍, ମିଲିୟନ୍ ମିଲିୟନ୍ ସବସ୍କ୍ରାଇବର ଥିସନ୍, ସେମାନେ କେନ୍ତା କରି ଯେନ୍ଟା କି ମୋବାଇଲରେ ଭିଡ଼ିଓ ଅପଲୋଡ଼ କରସନ୍ ବା କମ୍ପ୍ୟୁଟରରେ କେନ୍ତା ଭିଡ଼ିଓ ଅପଲୋଡ଼ କରସନ୍, ସେଟାକେ ଆମେ ସେ ୱେରେ ହିଁ ଆମେ ଯେନ୍ଟା କି ମୋବାଇଲରେ ଭିଡ଼ିଓ ଅପଲୋଡ଼ କର୍ମା, ଯେନ୍ଟା କି ଆମର୍ ୟୁଟ୍ୟୁବ୍ ଭିଡ଼ିଓରେ। ତ ଯେନ୍ ମାନେ ଅଧିକା ନି ଜାନିଥନ୍, ଯେନ୍ ମାନେ ସାଧାରଣ ଲୋକମାନେ, ସେମାନେ କାଣା କରସନ୍, ଡାଇରେକ୍ଟ ୟୁଟ୍ୟୁବରୁ ଭିଡ଼ିଓ ଅପଲୋଡ଼ କରସନ୍। ଲେକିନ୍ ପ୍ରଫେସନାଲ ଲୋକ୍ ସବୁବେଲେ କାଁ କରବା, ଯେନ୍ଟା କି ଗୁଗଲ କ୍ରୋମ୍ରୁ ହିଁ ଭିଡ଼ିଓଟା ଅପଲୋଡ଼ କରବା ବା ବ୍ରାଉଜରରୁ ଯେନ୍ଟା କି ଭିଡ଼ିଓଟା ଅପଲୋଡ଼ କରବା। ତ ସେଥିର୍ଲାଗି ଆପଣମାନେ କାଣା କରବେ, ଯେନ୍ଟା କି ନୂଆ ଟ୍ୟାବ୍ଟେ ପହଲାରୁ ଖୋଲିଦେବେ ଆଉ ଏଠାନେ ଆପଣମାନେ youtube.com ନିକେ ପଲେଇ ଆସବେ। youtube.com ଦେଖିପାରୁଥିବେ ଆପଣ, ଏଠାନେ ପଲେଇ ଆସବେ। ତାପରେ ଏଟାକେ ଆପଣମାନେ ଡେସ୍କଟପ୍ ସାଇଟ୍ରେ ଅନ୍ କରିଦେବେ। ତ ଆପଣମାନକୁ ସବୁ କିଛି ବତେଇଛେଁ ମୁଇଁ। ଯଦି ବି ଆପଣମାନଙ୍କର ୟୁଟ୍ୟୁବ୍ ଷ୍ଟୁଡ଼ିଓ ନି ଖୁଲେ, ସେଟା ବି ବତେଇଛେଁ କେନ୍ତାରେ କାଣା ଯେ। ତ ଆପଣମାନେ ଡେସ୍କ୍ରିପସନ୍ରେ ଲିଙ୍କ୍ ଦିଆହେଇଛେ, ସେ ଭିଡ଼ିଓକେ ଆପଣମାନେ ସବୁ ଦେଖିପାରବେ। କିମ୍ବା ଆମର ଟେଲିଗ୍ରାମ ଚ୍ୟାନେଲ୍ରେ ଆପଣ ଜଏନ୍ ହେଇଦଉନ୍, ସେଥିରେ ସବୁ କିଛି ଦେଖା ହଉଛି। ତ ଆପଣମାନେ ଟେଲିଗ୍ରାମ ଚ୍ୟାନେଲ୍ରେ ସର୍ଚ୍ଚ କରୁନ୍ ଅଖାଡ଼ୁ ସମ୍ବଲପୁରୀ ବୋଲିକରି, ଆଉ ସେ ଚ୍ୟାନେଲ୍ରେ ଆପଣ ଜଏନ୍ ହେଇଦଉନ୍। ତାପରେ ଦେଖୁନ୍ ଆପଣମାନେ କାଣା କରବେ, ଯେନ୍ଟା କି ଏଠାନେ ଆପଣମାନେ ଯେନ୍ଟା କି ନିଜର ଲୋଗୋରେ କ୍ଲିକ୍ କରିଦେବେ। ଲୋଗୋରେ କ୍ଲିକ୍ କଲା ପରେ ଦେଖୁନ୍ ୟୁଟ୍ୟୁବ୍ ଷ୍ଟୁଡ଼ିଓ ବୋଲଛେ, ତ ଏଠାନେ ଆପଣମାନେ ଲଙ୍ଗ୍ ପ୍ରେସ୍ କରବେ, ଆଉ ଯେନ୍ଟା କି "Open in a new tab in Chrome" ଲେଖା ହେଇଛେ, ତ ଏଠାନେ ଆପଣ କ୍ଲିକ୍ କରିଦେବେ। ତାପରେ ଆପଣମାନଙ୍କର ସେଟା ନୂଆ ଟ୍ୟାବ୍ରେ ଖୁଲି ଯାଇଥିବା। ତ ଦେଖୁନ୍, ଏଠାନେ ଆମର ନୂଆ ଟ୍ୟାବ୍ରେ ଖୁଲି ଯାଇଥିବା। ତ ଯାହାର ଅସୁବିଧା ହଉଛେ ସେନ୍ତା କରବେ, ନି ହେଲେ ଡାଇରେକ୍ଟ କଲେ ବି ହେବା। ତ ଏଠାନେ ଆପଣମାନେ କଣ୍ଟିନ୍ୟୁ ଟୁ ଷ୍ଟୁଡ଼ିଓ ଠାନେ କ୍ଲିକ୍ କରିଦେବେ। ଦେଖିପାରୁଥିବେ, ମୁଇଁ କଣ୍ଟିନ୍ୟୁ ଟୁ ଷ୍ଟୁଡ଼ିଓ ଠାନେ କ୍ଲିକ୍ କରିଦେଲି। ଆଉ ଏଠାନେ ଆପଣ କାଣା କରବେ, ଯେନ୍ଟା କି ଡେସ୍କଟପ୍ ସାଇଟ୍କେ ଅନ୍ କରିଦେବେ। ତ ଦେଖୁନ୍, ଏଠାନେ ଡେସ୍କଟପ୍ ସାଇଟ୍କେ ଆପଣମାନେ ଅନ୍ କରିଦେବେ। ମୁଇଁ ଡେସ୍କଟପ୍ ସାଇଟ୍କେ ଫେର୍ ଥରେ ଅନ୍ କରିଦଉଛେଁ। ତ ଦେଖୁନ୍, ଏଠାନେ ଆମେ ପହଲା ଭିଡ଼ିଓ ଆଜିକା ଅପଲୋଡ଼ କର୍ମା, ଯେନ୍ଟା କି ଆପଣମାନକୁ ବତାବାର୍ ଲାଗି ମୁଇଁ ଏଟା ଅପଲୋଡ଼ କରୁଛେଁ। ତାପରେ ଦେଖୁନ୍, ଆପଣମାନେ କାଣା କରବେ, ଟିକେ ଜୁମ୍ କରିଦେବେ। ଆଉ ଦେଖୁନ୍, ଉପରେ ଗୁଟେ ଅପଲୋଡ଼ ନିଶାନଟେ ଦେଖଉଛେ, ତ ଇ ଅପଲୋଡ଼ ନିଶାନ ଆପଣ କ୍ଲିକ୍ କରିନେବେ। ଅପଲୋଡ଼ ନିଶାନ କ୍ଲିକ୍ କରିଦେବେ। କ୍ଲିକ୍ କରିଦେଲା ପରେ ଏଠାନେ ବୋଲଛେ ଯେ ଚୁଜ୍ ଫାଇଲ୍ ବୋଲଛେ, ଆଉ ଯେନ୍ଟା କି ଆପଣମାନକୁ ଦେଖୁନ୍ ଏରୋ ବାଇ ଚିହ୍ନଟେ ଦେଇଛେ, ତ ଏଠାନେ ଆପଣମାନେ କ୍ଲିକ୍ କରିଦେବେ। ତ ଏଠାନେ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, ଏଠାନେ ଆପଣମାନେ କ୍ଲିକ୍ କରିଦେବେ କିମ୍ବା ସିଲେକ୍ଟ ଫାଇଲ୍ ଜାଗାରେ ଆପଣ କ୍ଲିକ୍ କରିପାରବେ। ହେଲା, ତ ଏଟାକେ ଜୁମ୍ କରି କରି ହିଁ କରବେ, ନାହେଲେ କାମ ନି ବାଜେ ଟିକେ ଭଲସେ। ତ ଦେଖିପାରୁଥିବେ ଏନ୍ତା ହଉଛି। ତ ଦେଖୁନ୍, ମୁଇଁ ସିଲେକ୍ଟ ଫାଇଲ୍ ଠାନେ କ୍ଲିକ୍ କରିଦେଲା ପରେ ଏଠାନେ ଫାଇଲ୍ ଚୁଜ୍ କର ବୋଲଛେ। ତ ଯେନ୍ ଭିଡ଼ିଓ ବି ଆପଣ ଅପଲୋଡ଼ କରବେ, ସେ ଭିଡ଼ିଓକେ ଆପଣ ଏଠାନେ ଚୁଜ୍ କରିଦେବେ। ତ ଏଠାନେ ମୁଇଁ ସାଇଡ୍ ହେଇ ଦଉଛେଁ, ଆଉ ଯେନ୍ଟା କି ଭିଡ଼ିଓକେ ଦେଖୁଛେଁ, ଆର୍ କେନ୍ ଭିଡ଼ିଓ ଅପଲୋଡ଼ କରମି ଯେ ଆପଣମାନକୁ ମୁଇଁ ଦେଖଉଛେଁ। ତ ଏଠାନେ ସମକିରୁ ଛୋଟଟା ଗୁଟେ ଅପଲୋଡ଼ କରମି ମୁଇଁ, କାହେଲେ ବୋଲେ ଯେନ୍ଟା 14 ସେକେଣ୍ଡ ଅଛେ, ସେଟାକେ ହିଁ ମୁଇଁ, ସରି, ଏଟା 19 ସେକେଣ୍ଡ ଅଛେ, ତ ଏଟାକେ ମୁଇଁ ଅପଲୋଡ଼ କରବାର୍ ଲାଗି ଚେଷ୍ଟା କରମି। ଇହାଦେ ଯେହେତୁ ମୁଇଁ ବଡ଼ ଭିଡ଼ିଓ ଅପଲୋଡ଼ କରି ନି ପାରେ, କାହେଲେ ବୋଲେ ଲେଟ୍ ହେଇଯିବା ଅପଲୋଡ଼ ହେବାର୍ ଲାଗି। ତ ସେଥିର୍ ଆଗରୁ ଦେଖୁନ୍, ଆପଣମାନକୁ ଇଟା ଭିଡ଼ିଓ ଅପଲୋଡ଼ ହଉଥିବା ଇଆଡ଼େ, ଠିକ୍ ଅଛେ। ଯଦି ଆପଣମାନକର ମାନେ ନେଟ୍ଟା ସ୍ଲୋ ଚଲୁଛି, ବହୁତ କଲେ କଲେ ଚଲୁଛି, ଯଦି ଏୟାରଟେଲ୍ ବୋଲେ ଆପଣମାନେ କଷ୍ଟମର କେୟାରକେ ଗୁଟେ କଲ୍ଟେ କରିଦେବେ। ଦେଖୁନ୍, ସ୍ଲୋ ଚଲଲେ କାଣା କରବେ, କଷ୍ଟମର କେୟାରକେ ଆପଣମାନେ କଲ୍ଟେ କରିନେବେ। ତ ଦେଖୁନ୍, 508 କେବିରେ ଚାଲୁଛେ, ତ ଏଠାନେ ମୁଇଁ 121କେ କଲ୍ଟେ କାଟିଦେଲା, ଯେନ୍ଟା କି ଏଟାକେ କମି ଯାଏସି, ହେଲା। ତ ମୁଇଁ ଇ ଟ୍ରିକ୍ରେ ଯେନ୍ଟା କି ଭିଡ଼ିଓଟା ଅପଲୋଡ଼ କରସି, ଆଉ ଆମର ଯେନ୍ଟା କି ଭିଡ଼ିଓ ବି ବୋଧେ ଅପଲୋଡ଼ ହେଇଯିବାନ, ହେଲା। ତ ଦେଖୁନ୍, ତଲେ ଦେଖଉଛେ ଯେନ୍ଟା କି ଆପଣମାନକର ଭିଡ଼ିଓ ଅପଲୋଡ଼ ହେଇଗଲାନ, ଆଉ "Processing will be begin shortly" ବୋଲଛି। ତ ଏଇଟା ଆପଣମାନକୁ 100% ପ୍ରୋସେସ୍ ହେଇଦେବାର ଅଛେ। ତାପରେ କାଣା କରବେ, ଦେଖୁନ୍, କାଣା କାଣା ଏଠାନେ କରବାର ଅଛେ ଯେ ଆପଣମାନକୁ। ତ ଦେଖୁନ୍, ଏଠାନେ ଆପଣମାନକୁ ଯେନ୍ଟା କି ଟାଇଟଲ୍ ଲେଖବାର ଅଛେ, ଆପଣମାନକର ଭିଡ଼ିଓର ଟାଇଟଲ୍ ଯେନ୍ଟା ବି ହେଇଥିବା ସେଟା ଆପଣ ଲେଖିଦେବେ, ମାନେ ଯେନ୍ ବାବଦରେ ଆପଣ ଭିଡ଼ିଓ ଅପଲୋଡ଼ କରୁଛନ୍ ସେଟା ଲେଖିଦେବେ। ତାପରେ ଡେସ୍କ୍ରିପସନ୍ ବୋଲେ ଆପଣମାନକର ଟୋଟାଲ୍ ଭିଡ଼ିଓ ଯେନ୍ ବାବଦରେ ଏ, ଟୋଟାଲ୍ ଆପଣମାନେ ସେଟାକେ ଇନ ଡେସ୍କ୍ରାଇବ୍ କରିପାରବେ, ଯେନ୍ଟା କି 5000 ୱାର୍ଡ଼ରେ, ଆଉ 5000 ଯେନ୍ଟା କି ଆପଣମାନକର ମାନେ ଲେଟର୍ରେ। କରି, ଠିକ୍ ଅଛେ। ତାପରେ ଦେଖୁନ୍, ଟାଇଟଲ୍ ଯେନ୍ଟା କାଣା ହଉଛେ, ଟାଇଟଲ୍‌ରେ କେବଳ ଆପଣମାନେ 100ଟା ଲେଟର୍ ଲେଖିପାରବେ, ହେଲା, 100ଟା ଅକ୍ଷର ଖାଲି ଲେଖିପାରବେ। ତାପରେ ଦେଖୁନ୍, ଆପଣମାନକୁ ଏଠାନେ ଅପଲୋଡ଼ ଥମ୍ବନେଲ୍ ବୋଲଛେ, ତ ଆପଣମାନେ ଏଠାନେ ଥମ୍ବନେଲ୍‌କେ ଅପଲୋଡ଼ କରିପାରବେ। ତ ଥମ୍ବନେଲ୍ କେନ୍ତା ବନାସନ୍ ସେଟା ଆପଣମାନକୁ ମୁଇଁ ପଛେ ବତେଇଦେମି। ତ ମୁଇଁ ଚୁଜ୍ ଫାଇଲ୍ କରି କରି ଥମ୍ବନେଲ୍‌କେ ଅପଲୋଡ଼ କରିଦଉଛେ। ତ ଦେଖୁନ୍, ଥମ୍ବନେଲ୍ ମୁଇଁ ଏଟା ଯେନ୍ଟାକି ପିକ୍ସେଲ୍ ଲ୍ୟାବ୍‌ରେ ଆଗରୁ ବନେଇଛେଁ, ତ ଏଟାକେ ମୁଇଁ ଅପଲୋଡ଼ କରିଦଉଛେ, ହେଲା। ଅପଲୋଡ଼ କରିଦେଲି। ତାପରେ ଏଠାନେ ସିଲେକ୍ଟ ବୋଲଛି, ପ୍ଲେଲିଷ୍ଟ ସିଲେକ୍ଟ କର ବୋଲଛି। ତ ଆପଣମାନେ ଏଠାନେ ଗୁଟେ ପ୍ଲେଲିଷ୍ଟଟେ ବନେଇ ପାରବେ କିମ୍ବା ସିଲେକ୍ଟ ବି କରିପାରବେ। ତ ମୁଇଁ କ୍ରିଏଟ୍ ନ୍ୟୁ ପ୍ଲେଲିଷ୍ଟ କରୁଛେଁ, ଆଉ ଏଟା ଯେହେତୁ ଯୋଜନା ବାବଦରେ, ତ ମୁଇଁ ଯୋଜନା ବୋଲିକରି ମୁଇଁ କାଣା ଦେଇ ଦଉଛେଁ, ଗୁଟେ ନାଁଟେ ଦେଇ ଦଉଛେଁ, ଆଉ ଯେନ୍ଟାକି କାଣା କରୁଛେଁ, କ୍ରିଏଟ୍ ଠାନେ କ୍ଲିକ୍ କରିଦଉଛେଁ। କ୍ରିଏଟ୍ ଠାନେ କ୍ଲିକ୍ କରିଦେଲା ପରେ ଆମର ଗୁଟେ ନୂଆ ହେଇଗଲା। ତ ଏଠାନେ ମୁଇଁ କ୍ଲିକ୍ କରମି ଆଉ ଡନ୍ ଠାନେ କ୍ଲିକ୍ କରମି, ମାନେ ଏଇଟା ଗୁଟେ ପ୍ଲେଲିଷ୍ଟଟେ କ୍ରିଏଟ୍ ହେଇଗଲା। ତାପରେ ଦେଖୁନ୍, ବୋଲଛେ ଯେ ଏଠାନେ not made for kid R Yes made for kid ବୋଲଛେ। ଯଦି ଛୁଆମାନଙ୍କର ଲାଗି ଭିଡ଼ିଓଟା ବୋଲେ ଆପଣମାନେ ଏଠାନେ ୟେସ୍ କରବେ, ନି ହେଲେ ନୋ କରବେ। ତ ମୁଇଁ ଏଠାନେ ନୋ କରିଦଉଛେଁ। ତାପରେ ଦେଖୁନ୍, ଏଜ୍ ରେଷ୍ଟ୍ରିକ୍ସନ୍ ନୋ କରିପାରନ୍ ଆପଣମାନେ। ଯଦି ଏଡଲ୍ଟ ଭିଡ଼ିଓ ମାନେ ଛାଡୁଛନ୍ ବୋଲେ ଦେଖିକରି ଆପଣମାନେ ୟେସ୍ କି ନୋ କରବେ। ସବୁ କିଛି ଏଟା ହେଇଗଲା ପରେ ଶୋ ମୋର୍ ଠାନେ ଆପଣ କ୍ଲିକ୍ କରବେ। ଦେଖୁନ୍, ମୁଇଁ ଏଠାନେ ଶୋ ମୋର୍ ଠାନେ କ୍ଲିକ୍ କରୁଛେଁ। ଶୋ ମୋର୍ ଠାନେ କ୍ଲିକ୍ କରି ସାରଲା ପରେ ଦେଖୁନ୍, ଆପଣ ଏଠାନେ 500ଟା ୱାର୍ଡ଼ରେ ଟ୍ୟାଗ୍ ଦେଇପାରବେ, 500ଟା ୱାର୍ଡ଼ରେ ଟ୍ୟାଗ୍ ଦେଇପାରବେ। ଟ୍ୟାଗ୍ ମାନେ ଧରି ଦଉନ୍ କେନ୍ତା ହେ, ମୋରଟା ଧରି ଦଉନ୍ ଏଠାନେ ମୁଇଁ କାଲିଆ ଯୋଜନା ବାବଦରେ ଅପଲୋଡ଼ କରିଛେଁ ଭିଡ଼ିଓ। ତ ମୁଇଁ କାଣା ଲେଖମି ଏଠାନେ? କାଲିଆ ଯୋଜନା, ହେଲା। ତାପରେ ଏଣ୍ଟର ମାରିଦେମି, କାଲିଆ ଯୋଜନା 2021 ଲିଷ୍ଟ। ତ ଯେନ୍ ଯେନ୍ ମାନେ ବି ଯାଁ ବା ଯାଁ ବୋଲି ସର୍ଚ୍ଚ କରବେ ବୋଲି ଆପଣମାନେ ଭାବୁଛନ୍, ସେନ୍ତା ହିସାବେ ଆପଣ ଏଠାନେ 500ଟା ୱାର୍ଡ଼ ଭିତରେ ଯେନ୍ଟାକି ଲେଖିଦେବେ ଟ୍ୟାଗ୍, ଆଉ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଲେଖିଦେବେ। ଏଠାନେ ଆପଣମାନଙ୍କର ଚ୍ୟାନେଲ୍‌ର ନାଁ ବି ଦେଇଦେବେ। ତ ଏଠାନେ ବାକି କିଛି ହେତେ କରବାର୍ ନାଇନ, ବେସ୍ ଏତେ ଥିଲା ଏଠାନେ ଯେନ୍ଟାକି ମେନ୍ ଜିନିଷ୍। ତାପରେ ଦେଖିଦେମା ଯୋଉ ଯେନ୍ଟାକି ଭିଡ଼ିଓ ଏଲିମେଣ୍ଟ ନିକି। ତ ଟାଇଟଲଟା କିଛି ଇ ପ୍ରକାର ଦେବେ। ଦେଖୁନ୍, ଟାଇଟଲଟା ଦେଖେଇ ଦଉଛେ ଆପଣମାନଙ୍କୁ କେନ୍ତା ଦେବେ ଯେ। ତ ଏଠାନେ ମୁଇଁ ଦେଇ ଦଉଛେ ଟାଇଟଲ, ହେଲା। ତ ଏଠାନେ ମୁଇଁ ଦେଇଦେମି କାଲିଆ ଯୋଜନା 5TH ଇନଷ୍ଟଲମେଣ୍ଟ। ତ ଇ ହିସାବେ ଯେନ୍ଟାକି ଆପଣମାନେ ଟାଇଟଲଟା ଦେଇପାରବେ, ଠିକ୍ ଅଛେ। ତାପରେ ଭିଡ଼ିଓ ଏଲିମେଣ୍ଟ ନିକେ ପଲେଇ ଯିବେ। ଆଉ ଏଠାନେ ଦେଖୁନ୍, ଆପଣମାନଙ୍କୁ ବହୁତଟେ ସେଟିଂ ଦେଇଛେ। ତ ଏଠାନେ ଆପଣ କାଣା କରିପାରବେ? ଏଣ୍ଡ ସ୍କ୍ରିନ୍ ଦେଇପାରବେ। ଲେକିନ୍ ଏଣ୍ଡ ସ୍କ୍ରିନ୍ ଇହାଦେ ଯେହେତୁ ଆମର ପାଖେ କିଛି ବି ଭିଡ଼ିଓ ନାଇନ, ତ ଆମେ ଏଣ୍ଡ ସ୍କ୍ରିନ୍ ଇହାଦେ ଦେଇ ନି ପାରୁ। ତ ସେଥିର୍ଲାଗି ଆପଣମାନଙ୍କୁ କାଣା କରା ଲାଗବା, ଆପଣମାନେ ଏଡ୍, ଯେନ୍ଟାକି ଏଠାନେ କାର୍ଡ଼ରେ ବି ଏଡ୍ କରିପାରବେ, ଲେକିନ୍ ଆମକୁ ନେକ୍ସଟ ଭିଡ଼ିଓରେ ଏଇଟା ଅପସନ୍‌ଟା ପଲେଇ ଆବା। ତ ଆପଣମାନଙ୍କୁ ଆଉ ଗୁଟେ ଭିଡ଼ିଓ ମୁଇଁ ବନେଇଦେମି, ଯେନ୍ଥିରେ କି ଆପଣମାନଙ୍କୁ କହେମି ଯେ ଏଣ୍ଡ ସ୍କ୍ରିନ୍‌ଟା କାଣା ହେ। ତାପରେ ଦେଖୁନ୍, ଭିଜିବିଲିଟି ବୋଲଛେ। ତ ଏଥିରେ ଦେଖୁନ୍, ଆପଣମାନଙ୍କୁ ଭିଜିବିଲିଟି ଠାନେ କାଣା କରବେ, ଆପଣମାନେ ଏଟାକେ ପ୍ରାଇଭେଟ୍ କରବେ କି ଅନଲିଷ୍ଟେଡ୍ କରବେ କି ଯେନ୍ଟାକି ପବ୍ଲିକ୍ କରବେ ଯେ କହେବେ, ତ ଆପଣମାନେ ଏଠାନେ କାଣା କରିଦେବେ, ଯେନ୍ଟାକି ପବ୍ଲିକ୍ ଡାଇରେକ୍ଟ କରିଦେବେ, ହେଲା। ପବ୍ଲିକ୍ କରିଦେବେ। ସବୁ ଆପଣମାନଙ୍କର ସଲ୍ଭ ହେଇଗଲା ପରେ, ସବୁ କିଛି ଲେଖି ଲୁଖା ସାରିଲା ପରେ ଆପଣମାନେ କାଣା କରିଦେବେ? ପବ୍ଲିକ୍ କରିଦେବେ। ତ ଏଠାନେ ଆପଣମାନଙ୍କର ଯେନ୍ଟାକି ଡେସ୍କ୍ରିପସନ୍ ଲେଖବାର ଜରୁରୀ ନେସି, ଲେକିନ୍ ଯଦି ଆପଣମାନେ ଡେସ୍କ୍ରିପସନ୍ ଆଉ ଯେନ୍ଟାକି ଆପଣମାନଙ୍କର ଟ୍ୟାଗ୍ ଲେଖୁଛନ୍ ବୋଲେ ଆପଣମାନଙ୍କର ଚ୍ୟାନେଲ୍‌ରେ ଅଧିକାରୁ ଅଧିକା ଭ୍ୟୁଜ୍ ଆସବା। ତ ଏଇଟା ହଉଛେ ଟ୍ରିକ୍। ଲେକିନ୍ ଆଉ ଗୁଟେ ଭିଡ଼ିଓରେ ଆପଣମାନଙ୍କୁ କହେମି ଯେ ଆପଣମାନେ କେନ୍ ପ୍ରକାରର ଡେସ୍କ୍ରିପସନ୍ ଦେବେ ଆଉ କେନ୍ ପ୍ରକାର ଟ୍ୟାଗ୍ ଦେଲେ ଆପଣମାନଙ୍କର ଚ୍ୟାନେଲ୍ ପୁରା ରୁଥି ରୁଥି ବସବା, ଆଉ ଯେନ୍ଟାକି ଘୁଡ଼ା ବଲିଆ ଦୌଡ଼ିବା, ସେନ୍ତା ଜିନିଷଟା ଆପଣମାନଙ୍କୁ କହେମି, ଯେନ୍ଟାକି ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ କହେମି। ତାପରେ ଦେଖୁନ୍, ଆପଣମାନେ କାଣା କରବେ? ଡାଇରେକ୍ଟ ଏଠାନେ ପବ୍ଲିକ୍ ଠାନେ କ୍ଲିକ୍ କରିଦେବେ, ଆଉ ଯେନ୍ଟାକି ଆପଣମାନଙ୍କର ଭିଡ଼ିଓକେ ପବ୍ଲିଶ କରିପାରବେ। ତ ଦେଖୁନ୍, ମୁଇଁ ଏଠାନେ ପବ୍ଲିଶ କରିଦଉଛେ। ସେଥିର୍ ଆଗରୁ ଆପଣମାନେ କାଣା କରବେ? ଏଟାକେ ଆପଣମାନେ କପି କରିଦେଇଥିବେ। କପି କରିଦେଲେ କାଣା ହେବା, ଯେନ୍ଟାକି ଆପଣମାନେ ପବ୍ଲିଶ କରିଦେବେ, ହେଲା। ସେଟା କପି କରିଦେଇଛେଁ ଲିଙ୍କଟା ମୁଇଁ। ଲିଙ୍କଟା କପି କରିଦେଲା ପରେ କାଣା ହେବା, ଯେନ୍ଟାକି ପବ୍ଲିଶ ହେଇଗଲା ପରେ ଇ ଲିଙ୍କକେ ନେଇକରି ଆପଣମାନେ କାଣା କରବେ? ନିଜର ସାଙ୍ଗମାନକୁ ସେୟାର କରିପାରବେ। ତ ଦେଖୁନ୍, ଏଟା ସାଙ୍ଗମାନକୁ ନିଜର ସେୟାର କରିପାରବେ, ହେଲା। ତ ଏଇଟା ହଉଛେ ଯେନ୍ଟାକି ଏଥର ଟ୍ରିକ୍, ହେଲା। ତ ଆପଣମାନଙ୍କୁ ଏତେ ସବୁ କହିଦେଲି। ତ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ କହେମି ଯେ ଆପଣମାନେ ନିଜର ଡେସ୍କ୍ରିପସନ୍‌ରେ କାଣା କାଣା ଲେଖବେ, କେନ୍ତା ଲେଖଲେ ଆପଣମାନଙ୍କର ଭିଡ଼ିଓ ଅଧିକା ଭ୍ୟୁ ଯିବା, ଟ୍ୟାଗ୍ କାଣା ଦେବେ, ଆଉ ଯେନ୍ଟାକି ଆପଣମାନଙ୍କର ଏଣ୍ଡ ସ୍କ୍ରିନ୍ କାଣା ଏ, ସବସ୍କ୍ରାଇବର କେନ୍ତାରେ ହାଇଡ୍ କରବେ, ସବୁ କିଛି କହେମି। ଆପଣମାନେ ଚ୍ୟାନେଲ୍ ସାଙ୍ଗେ ଯୁଡ଼ି ରହୁନ୍। ଆଉ ମେନ୍ କଥା ଯେ ଆପଣମାନେ ଯଦି ଟେଲିଗ୍ରାମ ଚ୍ୟାନେଲ୍‌ରେ ଜଏନ୍ ନି କରବାର ଥିଲେ ବୋଲେ ଟେଲିଗ୍ରାମ ଚ୍ୟାନେଲ୍‌ରେ ଯାଇକରି ଦେଖୁନ୍, ଅଖାଡୁ ସମ୍ବଲପୁରୀ ଲେଖା ହେଇଛେ। ତ ଇ ସବୁ ଜିନିଷରେ ଆପଣ ଏଠାନେ ଜଏନ୍ କରିପାରବେ। ତ ଦେଖୁନ୍, 715 ସବସ୍କ୍ରାଇବର ଅଛନ୍, ଯୁଡ଼ୁଛନ୍ ଯେନ୍ଟାକି ସାଙ୍ଗମାନେ, ତ ଆପଣମାନେ ବି ଏଥିରେ ଯୁଡ଼ି ପାରବେ। ତ ରଖୁଛେଁ, ଜୁହାର। ଏନି ଡାଉଟ୍ ତଲେ କମେଣ୍ଟ କରୁନ୍ ଆଉ ଟେଲିଗ୍ରାମ ଚ୍ୟାନେଲ୍‌ରେ ଜରୁର ଜଏନ୍ କରୁନ୍। ତ ରଖୁଛେଁ, ଜୁହାର।